ଇଟା ମଟନ୍, ଆଉ ଇଟା ତାର୍ ମସଲା ଦେଖ ରେଡି କରିଛେଁ। ଇଟା ରାନ୍ଧମି, ମଟନ୍ ରାନ୍ଧମି ଯେ। ଆଜ୍ ଚାଲ ରାନ୍ଧବାର୍ ରେସିପି ବତାମା। ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍, ସବସ୍କ୍ରାଇବ୍ କରବେ। ଜୁହାର୍, ଜୟ ମା ସମଲେଇ। କେନ୍ତା ଅଛ? ଭଲ୍ ଅଛ କେଁ? ଦେଖ, ଇଟା ମୁଇଁ ମଟନ୍ ରାନ୍ଧମି। ଆଉ ମଟନ୍ ରାନ୍ଧମି, ମୋର୍ ଦିଅର୍ ତ ଖାଆନ୍ତିନି, ତାକର୍ ଲାଗି ଆଲୁ ବାଇଗନ୍ ଝୋଲ୍ କରିଦେମି ମୂଲା ସାଙ୍ଗେ ପକେଇ କରି। ଏଟା ମୁଇଁ, ଆମର୍ ତେଲ୍ ହେଇଗଲାନ, ଏଟା ଦେଇଦେଲିନ ପିଆଜ୍, ଆଉ ତାକର୍ ଲାଗି ଅଲଗେ ରାନ୍ଧିଦେମି। ସେମାନେ ଚିକେନ୍ ଖାଏସନ୍, ଚିକେନ୍ ହେଇଥିଲା ତ ଆର ଦିନେ, ହେଥିର୍ ଲାଗି ତାକର୍ ଲାଗି ଚିକେନ୍ ନି ଆନି। ସେ ଆଉ ନାଇଁ ଖାଆନ୍, ଥରେ ଖାଏଲେ ଆଉ ନାଇଁ ଖାଆନ୍। ହେଥିର୍ ଲାଗି ତାକର୍ ଲାଗି ଆଲୁ ବାଇଗନ୍ କରି ଝୋଲ୍ କରିଦେମି। ରାତି ତାକର୍ ଲାଗି ଅଣ୍ଡା କରିଦେମୁ, ଅଣ୍ଡା ଖାଏବେ। ଏଇଟା ହେଇଗଲାନ ତାକର୍ ତୁନ୍, ତାକର୍ ତୁନ୍ ହେଇଗଲା। ଆଉ ତାର୍ ପଛେ ଆମର୍ ତୁନ୍ ଇଟା ବସେଇଦେମି ନ। ଆମର୍ ତୁନ୍ ଟିକେ ହେବା, ତାର୍ ପଛେ ଘଣ୍ଟେ ଲାଗ୍ସି ସିଝବାର୍ ଲାଗି। ଏଇଟା ପିଆଜ୍ ଫେର୍ ହେଇଗଲାନ, ମସଲା ଦେଇଦେମି ଇଥିନ। ଆଉ କାଁ କରବ, ଟିକେ ନାଇଁ ଭାଜ୍ଲେ ଭଲ୍ ନାଇଁ ଲାଗେ ମସଲା ଟିକେ। ହେଥିର୍ ଲାଗି ମସଲା ମାଂସ ଦେଇକରି ଟିକେ ଇଟା ହାଲକା ସେ ମସଲାକେ ଭାଜି କରି ମାଂସ ଦେଇକରି ବନେଇ କରି ଟିକେ 10-20 ମିନିଟ୍ ତକ୍ କଷିଦେବ ମାଂସ ସାଙ୍ଗେ। ଆଉ ତାର୍ ପଛେ ପାଏନ୍ ଦେଇକରି, ଗରମ୍ ପାଏନ୍ ଦେଇକରି ସିଟି ମରେଇଦେବ, ଦେଖବ ବଢ଼ିଆଁ ଲାଗ୍ସି। ଆଉ ତମେ କେନ୍ତା ମାଂସ ରାନ୍ଧସ ଯେ କହେବ। ଆଉ ମୁଇଁ ତ ଏନ୍ତା ରାନ୍ଧସି, ମତେ ଏନ୍ତା ରାନ୍ଧଲେ ଭଲ୍ ଲାଗ୍ସି। ଆଉ ମୁଇଁ ପ୍ରେସର୍ କୁକର୍ ଥି ହିଁ ରାନ୍ଧି ଦେସି। କେତେଟା କଢ଼େଇ କରୁଥିବା, ଫେର୍ କଢ଼େଇ ଥି ଭାଜ୍ବ, ତାର୍ ପଛେ ପ୍ରେସର୍ କୁକର୍ ଥି ସିଟି ମରାବ, ହେନ୍ତେ ତ ଖସି ମାଂସ ସିଝେ ନି ନା। ବେଲେ ଡାଇରେକ୍ଟ ନ ପ୍ରେସର୍ କୁକର୍ ଥି ବସେଇ ଦେସି। ଦେଖ, ଏଇଟା ମାଂସ ଫେର୍ ପକେଇ ପୁକା ଦେଲି ନ, ଏଇଟା ହେଇଗଲା ନ ମାଂସ କଷା। ଆଉ ଟିକେ କଷିଦେମି, ଆଉ 10 ମିନିଟ୍ ଟିକେ କଷିଦେମି ମାଂସକେ। ଭଲ୍ସେ ଲଟ୍କି ଲଟ୍କି ଆଏବା ବେଲେ ଗରମ୍ ପାନି ଦେଇକରି ବସେଇଦେମି। ଇଟା ଆମର୍ ହେଇଗଲାନ, ତାର୍ ବାପା ପଲେଇ ଆଇଲେ। ଆଉ ଇଟା ଭାତ୍ ବାହାର୍ କରିଦେଲି ଖାଏବାର୍ ଲାଗି। ଇଟା ଆମେ ମାଇଁ ଛୁଆ ବସୁଛୁଁ, ଖାଏମୁ। ଆଉ ଯଦି ମୋର୍ ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ସେୟାର୍ କରବେ।